ବୁଝେଇବାକୁ ହବ? ହଁ। ତାହେଲେ ଶୁଣ ମା। ତାହେଲେ କହ ଲୋ ବଉ ଲୋ। ମୁହୁଁ ସତେ ଦିଶୁଅଛେ, ମୁହୁଁ ସତେ ଦିଶୁଅଛେ, ମୁହୁଁ ସତେ ଦିଶୁଅଛେ, କାଏ ସୁନ୍ଦର ମକର ଗୋ। ଗୁଲାପେ ଗାଲେ ଚୁମି ଦେବେ ଭମର ମକର ଗୋ। ମକର ଗୋ, ମକର ଗୋ। ଏ ଅପା। ହଁ। ତମେ କାହିଁକି ଚିନ୍ତା କରୁଛ ଲୋ? ନାଇଁ ମ, ଏ ବଉ ଲୋ। ହଁ। ହେଲେ ତାପରେ? ତାପରେ ଜାଣିଛ? ନା ମ। ମନ ରାଜା ଆସିଗଲେ ନ, ଚିନ୍ତା ନାଇଁ କର ଧନ। ଲଡ଼େ ଲଡ଼େ ଦେବେ ସତେ ଗୋ, ହେଲା ତମେ ମିଲନ। ମନ ରାଜା ଆସିଗଲେ ନ, ଚିନ୍ତା ନାଇଁ କର ଧନ। ଲଡ଼େ ଲଡ଼େ ଦେବେ ସତେ ଗୋ, ହେଲା ତମେ ମିଲନ। ବୁଡ଼ି ବୁଡ଼ି ପାନି ପିଉଛ ସଜନୀ, ଜାଣି ହେଲାନ ବେପାର ତୁମର ମକର ଗୋ। ମୁହୁଁ ସତେ ଦିଶୁଅଛେ, ମୁହୁଁ ସତେ ଦିଶୁଅଛେ, ମୁହୁଁ ସତେ ଦିଶୁଅଛେ, କାଏ ସୁନ୍ଦର ମକର ଗୋ। ଗୁଲାପି ଗାଲେ ଚୁମି ଦେବେ ଭମର ମକର ଗୋ। ଏ ବଉ ଲୋ, ହେଲା ବାବା, ହେଲା। ତୁମ କଥା ମତେ ପୁରା ମନେ ରହିଗଲା ଲୋ ବଉ ଲୋ। ସତରେ? ହଁ। ଏ ମା ଡାଲା ରେ। ବୁଆ ଗୋ। ବୁଆ। ଏ ବୁଆ। ଓ। ଆହା। ଆମର୍ ମଣିପୁର ନେ ଏନ୍ତା ସୁନ୍ଦରୀ ଅଛେ ବଲିକରି ଜାନିଥିଲେ ମହାପ୍ରଭୁ, ମୁଇଁ ଦୁଇ ଚାରଟା ଛାଡ଼ି କରି 8-10ଟା ବି ବିହା ହେଇଥିତି ରେ ବୁଆ। ହେଲେ କେଁ କରବ ଆଜ୍ଞା, ବୁଢ଼ାକେ ହେଲା 60 ଆର୍ ବୁଢ଼ାର୍ କଥା ନେଇ କାଟେ। ଅସଲି ସମିଆ ନେ ନି ପେଲି ମହାପ୍ରଭୁ ଏନ୍ତାଟା। ମୁଇଁ ହେଲେ ଦୁଇ ଚାରଟାକେ ଉଡ଼ାଥିତି। ଏ ମା, ଇଟା ତ ଆର୍ ନି କନେ ଗୋ। ଆହା। ए कितनी अरमान मान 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 जागे तेरे वास्ते सोहणिए गो। ଏ ମା ତାକା ଦିନା ଦିନି ଛମ୍ ଛମ୍, ମୋର ଝାଲ ବହୁଅଛେ ଘମ୍ ଘମ୍। ଏ ମା ଧିନା ଧିନି ଛମ୍ ଛମ୍, ମୋର ଝାଲ ବହୁଅଛେ ଝମ୍ ଝମ୍। ଧିକି ଉଠ ତେରି ଏ ବୁଆ ଗୋ, ଦଶ ଦିନର ଏ ମା ଗୋ, ଧିକି ଉଠ ତେରି ଏ ବୁଆ ଗୋ, ଦଶ ଦିନ ମେରା ଏ ମା ଗୋ। ଛି, ତୁମକୁ ଲଜ୍ଜା ଲାଗୁନି? ତମେ ମୋ ବାପା ବୟସର ଲୋକ ହେଇ ଏମିତି କଥାବାର୍ତ୍ତା କରୁଛ। ମୁଁ ହେଉଛି ମଣିପୁରର ରାଜବଧୂ। ଯଦି ଏମିତି କଥା କହିବ, ତାହେଲେ ମୋ ସ୍ୱାମୀ ସାଗରକୁ ଡାକିବି। ହ୍ୟାଲୋ, ଜାଣିଛି ବୋଲି ତ ଏଠି ଆସିଛି। ଦେଖ, ତୁ କୁଆଡ଼େ ଅଛୁ ଲୋ? ଡାକୁଛନ୍ତି। ବୋଉମା, ମୁଁ ଯାଉଛି। ଏ ବୋଉମା। ମୋର ଅନେକ କାମ ଅଛି। ହେଲେ ମୁଁ ତୁମକୁ ଗୋଟିଏ ଏମର୍ଜେନ୍ସି କଥା କହିବାର ଥିଲା। ଆଉ ଆର ଦିନ କହିବ ହେଲା, ମୁଁ ଯାଉଛି, ଅନେକ କାମ ଅଛି ହେଲା। ହେଲା ରେ ବାବା, ହେଲା। କାଣା କରବ ଆଜ୍ଞା, ଚାନ୍ସଟା ଫେଲ୍ ହେଇଗଲା। ଯୋଉ ଗୋଟେ ଯୋଉନି କେ ଆରୁ ବି ଅଛନ୍। ବୁଆ, ଗୋଟେ ଯୋଉ। ଓହୋ, ହାୟ। ଏ ମା। ମୋର୍ ଦିଲ୍ ତ ତାର୍ ସକେ ଉର୍ତୁ ଉର୍ତୁ ହେଇଯାସି ରେ ପିଆ। ତୋର ବୁଆ ଜାନିଛୁ। ଇ ବାଟେ କେନ୍ତା ମୁଇଁ ସେଟିଂ କରୁଛେଁ ଆର୍ ସବ୍ ଜାନୁଛୁ। ହାୟ। ହାୟ, ହାୟ ଗୋ। ଇଏ ମା। ମୁଇଁ ଇଛନ୍ ଟାଙ୍ଗି ଟଙ୍ଗା ହେମି ଫାଶୀ। ଏ ନନି ମନେ। ହ୍ୟାଲୋ। ଶୁନ ତ ଗୋ। ଏ ନନି। ତମର ନାମ ଟିକେ କହିଦିଅ ଗୋ। ଏଇ। ହଏ ଗୋ। ଏ ନନି। ହଁ। ତମର ନାଁ ମାନେ କହିଦିଅ ରେ ପୁତା, ଶୁନମି ଗୋ। ସତରେ? ହଏ। ହେଲେ ଅଜା। ଆହ। ତମେ ଦେଖି ପାରୁନ କି ଆମେ ଚାରି ଭଉଣୀ ଅଛୁ? ଚାରଟା ଅଛ? ହଁ। ଦେଖୁଛେଁ ଯେ। ତାହେଲେ ଯାହାକୁ ନା ପଚାରିବା କଥା ପଚାରି ନିଅ। ଇଏ ବୁଆ, ଗୋଟେ ଗୋଟେ କରି ସେଟିଂ କରମି। ଆଜ୍ଞା, ଏନ୍ତା ବି ଗୋଟେ ଗୋଟେ ଦିନ ଆଏସି, ଗୋଟେ ଛାଡ଼ି କରି ଚାର୍ ଚାରଟା ମିଲସି। ଆରେ ଯା, ଯା। ଯା, ଯା, ତୋର ବଲେ କେ ଯିବି। ଇଛନ୍ ଆସିଛେଁ, 2 ମିନିଟ୍ ନି ହବାର ତ ଯା, ଯା ବୋଲୁଛେ। ସତେ କେ? ତୋର ବୁଆ ସତେ କେ ଆର୍ ମାଇଣ୍ଡ କେରେ କରିଦେସି ଆଡ଼େ ମୋ। କେତେ ମୁସ୍କିଲ ନେ ଆସିଛେଁ। ଦେଖ ନୁ ଗୁରୁ। ଏ ନନି। କାହାକେ ପଚାରସି ଯେ ଆଡ଼େ ବୁଆ। पीछे देखो, पीछे। ତୋର ବୁଆ। पीछे तो देखो। ସବୁବେଲେ ଡିଷ୍ଟର୍ବ କରସି। ଆଗ ବାଟେ ଦେଖୁଛେ, पीछे देखो, पीछे देखो ବୋଲୁଛେ। ଦେଖ ନୁ ମହାପ୍ରଭୁ, ଇଟା ଗୁଟେ ଟପ୍ ଦିଶୁଛେ। ମାତର କ୍ୟା କରବ? ଭିତେ କହେନେ। ହ୍ୟାଲୋ। ଏ ନନି, ଫୁତକି ବେଙ୍ଗ। ହାୟ। ଇଆଡ଼େ ଟିକେ ଦେଖ ଗୋ। ମୁଇଁ ଛେଲ୍ ଜରେ ଆନିଛେଁ। ଏ ନନି। ହ୍ୟାଲୋ। ବୁଆ, ଏ ନନୀ। ହଁ। ବୁଆ, ଯେନ୍ ହୁଦା ମାରସି ରେ ପୁତା। ସତରେ? ନି କହନା ବୁଆ। ଏ ଆଜ୍ଞା। ତମେ କେନ୍ତା ଢଙ୍ଗର ବୁଢ଼ା ଗୁଟେ ଗୋ? ଏ ମା, ମୁଇଁ ହ୍ୟାଣ୍ଡସମ୍ ଫିଟିଂ ବୟ ବୁଢ଼ା ଏ ଗୋ। ଏ ଆଜ୍ଞା। ତମେ କେନ୍ତା ଗୋ? ଜାଗା ଦେଖି, ଜାଗା ବାଛି ତ ଠେଲି ଦେସ ଯେ। ଏ ନନୀ। ହଁ। ତୁଇ ହେବାର ଯେନ୍ ନି ଦେଖିଥିଲୁ, ଆମର ହେଟା ସେ କିଏ ଜାନୁଛୁ ତ? କୁମନା ନୁ ଆଇଛନ୍ କଲାକାର ୱାର୍ଡ। ସବ୍ ଜାନୁଛନ୍। ତାକର ୟୁଟ୍ୟୁବ ଚ୍ୟାନେଲ ଅଛେ। ସତେ? ହଏ, ତାର ଲାଗି ହେବାର ଦେଖୁଛୁ ନା କେଁ? ସବସ୍କ୍ରାଇବ ଗୋଟେ ବି କରିଦେବୁ ଗୋ। ଏ ଆଜ୍ଞା। କଥା ଟି କହିମି କେ ଗୋ? ମୋକେ? ହଏ, ହଏ। ଗୋଟେ କେରେ ନାଇଁ, ଚାରଟା କହ। ପହେଲା ଗୋଟେ ତ ଶୁନ ଗୋ। ଗୋଟେ କହେବୁ? ହଏ। କହ ଗୋ। ଏ ଆଜ୍ଞା। ଇ ମା ଅଟା କରଚ୍ କଲା ମା। ଏ ବୁଆ ଗୋ। ମୋ ଦିଲ ଧଡ଼କି କଲା ମା। ସତେ କେ ଗୋ? ସତେ, ସତେ କେ? ଏ ଆଜ୍ଞା। ପଛ ଆଡ଼ୁ କିଏ କୋଚକି ଦେଲା ମା। କ୍ୟାମେରାମ୍ୟାନ, ଜଲଦି ଫୋକସ କର। ଆଜା ଗୋ। ଅଟା କରଚ୍ କଲା ମା। କଲା ମା। କରଚ୍ କଲା ମା। କଲା ନା। ଇ ପଛ ଆଡ଼ୁ କିଏ କୋଚକି ଦେଲା ମା। ପଛ ଆଡ଼ୁ କିଏ କୋଚକି ଦେଲା ମା। ଏ ନନୀ, ଏ ନନୀ, ତୁଇ ଏନ୍ତା ନି କରବୁ ବୁଆ। ମୋର୍ ଦିମାଗ କିନି ନି ରହେ, ହେନେ ପଲେଇ ଯାସି ରେ ବେଟା। ହଏ। ଏ ଆଜା। ମତେ କାଏଁ ଡାକଲ ଗୋ? ଏ ନନୀ। ହଁ। ତୋର୍ ନାଁ ଟିକେ କହିଦେ ଗୋ। ଏ ଆଜା। ମୋର୍ ନାଁ କହିଲେ କାଣା ଦେବ ଗୋ? ତମର୍ ନାଁ କହିଲେ? ହଏ, ହଏ। ଏ ନନୀ। ହଁ। ବିଡ଼ି ପିଇବ କି ଗୋ? ନାଇଁ ମା। ଫୁଟି ବିଡ଼ି ଗୁଟେ ଧରିଛେଁ ରେ ପୁତା, ଦେବି। ଏ ଆଜା। କଥାଟେ କହେମି? ହଏ। କହି ପକା ଗୋ। କେନ୍ଦୁ ଖାଇଲେ ଲାଗ୍ସି କସା, ପନସ ଖାଇଲେ ମିଠା। କେନ୍ଦୁ ଖାଇଲେ ଲାଗ୍ସି କସା, ପନସ ଖାଇଲେ ମିଠା। ଚିଙ୍ଗରା ଭଜା ପିଲାମାନକେ ଲାଇନ ମାରମୁ କୁକୁଟା। ବୁଆରେ, କାଣା କହେଲୁ ରେ ନନୀ? ଏ ନନୀ। ହଁ। ଏ ଚା ପିଇବ ଫୁକି ଫୁକି, ପାନ୍ ଖାଏବ କଲେ। ଏ ଚା ପିଇବ ଫୁକି ଫୁକି, ପାନ୍ ଖାଏବ କଲେ। ଆର୍ ଯେତେ ଫେସନ୍ ସଜେଇ ହେଲେ ବି ଆମର୍ ଇ ଗୋଦାମନକର୍ ତଲେ। ଏକ ନମ୍ବର। ଏ ଆଚ୍ଛା। କୁକୁରା ଚରଲା ଖେତେ, କୁକୁରା ଚରଲା ଖେତେ, କୁକୁରା ଚରଲା ଖେତେ, କୁକୁରା ଚରଲା ଖେତେ, ବାଛି ବାଛି ମୁନୁଷ କାନୁ ଯିବା ଯିବା ପଦେ। ମୋର୍ ଭଏସ ସରି ଜୋରେ ବୁଆ, ମୋର୍ ଭଏସ ସରିଗଲା ରେ ପୁତା। ଏ ନନୀ। ହଁ। ମୁଇଁ ଗୁଟେ ଦେଖୁଛେଁ ବୁଢ଼ା ବାରି ଖନେ। ସତେ? ମୋକେ ହେଲେ ବିହା ହନି ଗା। ଏ ଆଜା। ମୁଇଁ ବିହା ହେଇଛେଁ ନା ଗୋ। ହଁ, ବିହା ହେଇଛୁ ନେ? ହାଏ। ସତେ କେଁ ଗୋ? ଆ ଜାନିଛ? ହଁ। ମୋର୍ ମୁନୁଷ ମାଷ୍ଟର ଚାକରି କରସି ଗୋ। ମାଷ୍ଟର ଚାକରି କରସି? ହାଏ, ହାଏ। ଏ ବୁଆ। ଏ ଆଜା। ହଁ। ଆମ ଘରେ କାର ଗୁଟେ ଅଛି, ଚଲାବ କେଁ ଗୋ? କାଣା ଅଛେ? କାର। କାର? ହାଏ, ହାଏ। ଏ ନନୀ। ହଁ। ମୁଇଁ ତ ଡ୍ରାଇଭର ପିଲା ରେ। ସତେ? କାଏଁ କରବୁ? ଆମର୍ ମହାଜନ ବିକି ଦେଲା ବଲି କରି ଛାଡ଼ି ଦେଇଥିଲି। ସତେ କେଁ ଗୋ? ଏ ନନୀ। ହଁ। ମୋକେ ଦେବ କେଁ? କାଣା ଗୋ? ତିନ୍ ଥର। ଇମା କାଣା? ହେଁ? ବୁଝି ନାଇଁ ପାରଲି ଗୋ। ଖାବାଟା ଗୋ। ସତେ? ହଏ। ଏ ଆଜା। ଓ। ମୋର୍ ନାଁ ନାଇଁ ଶୁନ ନା କି ଗୋ? ତମର ନାଁ ଶୁନବି ଯେ। ହଁ। ଯେ ନନୀ। ହଁ। ତମର ଘରେ ଗାଡ଼ି ବି ଚଲାମି ଗୋ। ହଁ, ଠିକ୍ ଅଛି। ସତେ ଗୋ। ଏ ନନୀ। ଠିକ୍ ଠାକ୍ ଅଛୁ ବୋ। ତୋର ବୁଆ ଠକବି ଆଡ଼େ କେନ୍ତା କେନ୍ତା ଟାଇମ୍ ନେ କହେସି ଏଟା ବି। ଇହାଦେ ଗୋ। ହଁ। ମୁଇଁ କିନି ଗାଡ଼ି ଷ୍ଟାର୍ଟ କରଲେ ପୁରା 100 ନା। ବୁଢ଼ାନୀ ସେ ଜାନିଥିବୁ, ଷ୍ଟାର୍ଟ କରଲେ 100 ନା। ଇମା ସତେ କେଁ ଗୋ? ହଏ ଗୋ। ଏ ନନୀ। ହଁ। ଏ ତୋର ନାଁ କହିଦେନେ ପୁତା। ଏ ଆଜା। ଓ। ମୋର୍ ନାଁ ଶୁନବ? ହଏ ଗୋ। ଶୁନ ତାହେଲେ ଗୋ। କହ ଗୋ। ମୋର୍ ନାଁ ହେଉଛେ ବାବଲି। ଇ ଚିଙ୍ଗରା ଭାଟାର ହ୍ୟାଣ୍ଡସମ୍ ପିଲାମାନକେ ଦେବି ଚାବଲି। ବୁଆରେ ବବଲି। ମୋର୍ ଦିଲ୍ ଦୁରକୁଚୁ କୁରକୁଚୁ ହେଇଗଲା ରେ ବବଲି। ହେଲା ରେ ବବଲି। ବୁଆ ଏଡ଼କିଟା ନି ସେ ବୁଆଟା ଏଡ଼କିଟା। ତାଠୁ ଯା। ଘୋଡ଼ା ମୁହିଁ। ପଛ୍ ବାଟ୍ ନୁ ମାରସି। ସବ୍ ଜାନୁଛେଁ ମୁଇଁ। ତୋର ବୁଆ ଜାନୁଛୁ, ପିଟି ଦେଲା ନାଇଁ ବାଟେ ଆରୁ। ସତେ କେଁ? ତୋର ବୁଆ ନି ଦେଖବାର୍ କେ ଭାବ, ସବୁ ଦେଖୁଛନ୍, ପଚରା। ଠିକ୍ ଠାକ୍ ଅଛୁ ବୋ। ତୋକେ ଲାଜ୍ ନି ଲାଗେ ରେ ବିଶର୍ମିଆ। ତାକେ ଯୋ ବୁଆ ଗୁଟକି ଗଲା। ଡେଙ୍ଗି କେ ଦେଖି ଦେଖସି ଆଜ୍ଞା। ହଟା ଫେର୍ ଲାଇନ୍ କେ ଆସି ପାରେ। ଲାଇନ୍ କେ ଆସଲେ ତ ଫାବଲି ଆରୁ। ଓ ଜାନୁ, ଓ ମାଇ, କେନ୍ଟା ରେ ବୁଆ ହେଟା? ଟାୱର ଖମ୍ବା। ଓ ଝିଓ। ହାୟ। ଏ ଅଜା, କାଏଁ ହେଲା ଗୋ ଡାକୁଛ ଯେ? କାଏଁ ହେଲା ବଲସୁଁ ରେ ନନୀ? ମୋକେ ଆଜ୍ ବେଲ୍ ବସାନୁ ଚାର୍ ଥର ଝାଡ଼ା ହେଇଗଲା ନେ। ସତେ କେଁ ଗୋ? ଏ କାନ୍ ନି ଫୁଟେ ରେ ନନୀ। ସତେ କେଁ? ଆର୍ ସତେ କେ ବଲସି ବାଟେ ଝାଡ଼ା ପିସାବର କଥା ବେଲେ ବି ଆରେ ମା। ଏ ନନୀ। ହଁ ଗୋ। ତମର ନାଁ ଟିକେ କହି ଦେଖ ଗୋ। ଏ ଅଜା। ଓ। ମୋ ନାଁ ଜାଣିବାକୁ ହେଲେ କିଛି ଦେବା ପାଇଁ ପଡ଼ିବ। ଦେବାକେ ପଡ଼ବା? ହଁ। ସତେ ବଲନୁ? ହଁ ଗୋ। ଏ ନନୀ। ହଁ ଗୋ। ମୋର୍ ଲଗେ କିନି ଦୁଇଟା ଅଛେ। କାଣା ଗୋ? ଦେବି। କାଣା ଅଛି? ଦେବୁ, ନେବୁ କେଁ? ହଏ ଗୋ। କେନେ ରଖଲି ଯେ ଆଡ଼େ ବୁଆ। ଟାଇମ୍ ଉପରେ ବି ନି ମିଲେ। ଏ ନନୀ। ହଁ ଗୋ। ଖରାପ ନି ଭାବବ, ହଜି ଗଲା ଗୋ। ଠିକ୍ ଅଛି ଗୋ। ଫୁଟି ଯିବା ଲାଗି ରଖିଥିଲି, କେଁ କରବ, କେନେ ଘିଟି ପଲା। ଏ ଅଜା। ଓ। ମୋ ନାଁ ଶୁଣିବା ପୂର୍ବରୁ ମୁଁ କିଛି କହିବା ପାଇଁ ଚାହୁଁଛି। ତୁଇ ବି କହେବୁ? ହଏ ଗୋ। କହିଦେ ପୁତା। ଆଫାନସ ଜାଫାନସ କ୍ୟା ଫୁଲର ଡାଲ, ଆଫାନସ ଜାଫାନସ କ୍ୟା ଫୁଲର ଡାଲ, ହେନ୍ତା ମାଙ୍ଗଲେ କେନ୍ତା ଦେମୁ ଲକ୍ଷେ ଟଙ୍କାର ମାଲ। ହରେ ରାମ, ରାମ ରାମ ହରେ ରାମ। ଆଜ୍ଞା, ମୁଇଁ ଛୁଆଟା ବେଲନୁ କବାର୍ କରୁଛେଁ, ଲକ୍ଷେ ଟଙ୍କା କେତେ ନି ଜାନବାର୍ ଟା। ସତେ କେଁ? ଆର୍ ଇଟା ଲକ୍ଷେ ଟଙ୍କିଆ ମାଲ। ଚଲ୍ ହଟ୍। ପଲା ବେ। ସରଗି ଡାଙ୍ଗ, ଲକ୍ଷେ ଟଙ୍କିଆ ମାଲ ବଲସି। ଆମର୍ ଶନିବାର ବଜାର ନେ 20 ଟଙ୍କିଆ ହରେକ ମାଲ, ହରେକ ମାଲ ବଲସୁ। ସତେ କେଁ ଗୋ? ହଏ। ଏ ନନୀ, ହେଲା ରେ ପୁତା, ହେଲା। ତୋର୍ ନାଁ ଟିକେ କହିଦେ ଗୋ। ମୋ ନାଁ ଏତେ ଶୀଘ୍ର କହିଦେବି? ନାଇଁ ବୁଆ, ଏଛନ୍ ଟାଇମ୍ ପାସ୍ କରତା। ହଁ ଗୋ। ଏ ନନୀ, ମୋର୍ ଲଗେ ଟାଇମ୍ ନାଇଁ ନେ ଗୋ, କହିଦେ। କାଣା କାମ ଅଛେ ଯେ ଟାଇମ୍ ନାଇଁ ନା ଗୋ? ଝାଡ଼ା ଲାଗୁଛେ ରେ, 5 ନମ୍ବର ପୂର୍ବା। ସତେ କେଁ ଗୋ? ହଏ। ଏ ଅଜା। ଓ। ମୁଖେ ଗୋଡ଼ାର ଇନ୍ଦ୍ରାବତୀ ସୁଇଚ୍ ଥାପି ଦେଲେ ଚାଲସି। ମୁଖେ ଗୋଡ଼ାର ଇନ୍ଦ୍ରାବତୀ ସୁଇଚ୍ ଥାପି ଦେଲେ ଚାଲସି। ତମର ଏନ୍ତା ଟାଙ୍ଗୁ ବୁଡ଼ା ବାଟ ଚାରି ତରା ମିଲସି। ମୁଖୀ ଗୁଡ଼ାର ହୀରାବତୀ ସୁଇଚ୍ ଟିପି ଦେଲେ ଜଲସି। ମୋର୍ ବାରି ବୁଡ଼ା ଚାରି ତରା ନାଇଁ ମିଲସି। ହଏ ଗୋ। ବୁଆରେ, ଏ ନନୀ। ହଁ ଗୋ। ଏ ସାର୍ଟ ମୋର୍ ଧଲା ଧଲା, ଏ ବାଲ୍ ମୋର୍ କଲା କଲା। ଏ ନାନୀ, ଏ ସାର୍ଟ ମୋର ଧଲା ଧଲା, ବାଲ ମୋର କଲା କଲା। ଚାଲ କରେ ମାଠିଆ ପାଲା। ଏ ନନୀ, ଚାଲ କରେ ମାଠିଆ ପାଲା। ହାୟ ରେ ନନୀ, ଚାଲ କରେ ମାଠିଆ ପାଲା। ଏ ନାନୀ, ପୁରା ହରି ଗଲି ରେ ପୂଜା। ତୋର୍ ନାଁ ଟିକେ କହିଦେ। ମୋ ନାଁ କହିଦେବି? ହଏ ଗୋ। ନାଇଁ ମ। ନି କହ। ହଁ, ଏତେ ଶୀଘ୍ର କହିବି। କହ ରେ ନାନୀ, କହ। ଏ ଆଜ୍ଞା। କଞ୍ଚା ମରିଚ ରାଗ ରାଗ, ଶୁଖଲା ମରିଚ ରାଗ। କଞ୍ଚା ମରିଚ ରାଗ ରାଗ, ଶୁଖଲା ମରିଚ ରାଗ। ମୁଇଁ ଚିଙ୍ଗରା ଭଟାର ବୁଝନି ବାଗ, ଜାନି ଶୁନି କରଲା। ଇଛନ୍ ବାହାରି ଯିବା। ଶୀଘ୍ର କହିଦେ ରେ ନନୀ। ସତେ କେଁ ଗୋ? ତମର ନାଁ କେ ଗୋ? ଏ ଆଜ୍ଞା। ଓ। ଆଉ ଗୋଟେ ଥର କହିବି ମ। ନାଇଁ ରେ ବୁଆ, ନା କହ। ସବ୍ ଜାନୁଛେ। ଆଜ୍ଞା। ଏ ଆଜ୍ଞା। ଓ। ତାହେଲେ ମୋ ନାଁ ଶୁଣବ? କହେ ଗୋ, ଶୁନମି କି ଶୁଙ୍ଘମି, ଆର୍ ହେତାର୍ ନାକେ ଖେମି, ଇତାର୍ ନାକେ ପିମି, ଆର୍ ହେତାର୍ ନାକେ ଝାଡ଼ା ଯିମି। ଆରେ ଯା, ଯା। ଓ। ତାହେଲେ ମନ ଦେଇକି ଶୁଣ ମ। କହ ଗୋ। ମୋ ନାଁ ହଉଛି ଆଇଟମ୍। ଆଇଟମ୍। ହଏ ଗୋ। ତାର୍ ଲାଗି ହେଇଛୁ ଟାୱାର ଖମା ବାରି ଲମ୍। ହେଲା ରେ ଆଇଟମ୍। ଥରେ ପୁତ୍ତା। ସେକେଣ୍ଡ କୋସିସ କରବି ବୁଆ। ନି କାମ ଦେ। पीछे देखो, पीछे। ଏ ପିଛେ। ସତ୍ କଥା ରେ ବୁଆ। ମୋଟି ଆର୍ ବୁଟକି କେ ତ ସେଟିଂ କଲିନି ହେ। ଅଜ୍ ବାଟେ ଅଛେ ବୁସ୍କି। ସତେ କେଁ? ଅଗ୍ନିତା, ନି ଦେଖବାର୍ ବୁସ୍କି। ହାୟ ଭୁସ୍କି ମ୍ୟାଡମ୍। କ୍ୟାମେରାମ୍ୟାନ, ଜଲଦି ଫୋକସ କରୋ। ଏ ଭୁସ୍କି ମ୍ୟାଡମ୍। ନନୀର୍ ଗୋଡ଼ ହାତ କେ ତ ଦେଖ ରେ ବୁଆ, ଥୁମା ଥୁମା ବାରେ ହେଇଛେ। କାଣା ଖେସି ରେ ପୁତା। ସତ୍ କଥା ଆଜ୍ଞା, ଆଜିର୍ ମ୍ୟାନେଜର ଘର୍ କିନି ଆଠଟା ଅଣ୍ଡା ଆନି ଦେଲେ। ମୋକେ ଗୋଟେ କାର୍ ଫାଲେକ୍ ଦେଲା, ଆର୍ 6:30ଟା କେ ଖେଇଦେଲା। ସତେ କେଁ? ଠଗମି ତାକେ, ସବୁ ଲୋକକେ ପଚାରନି। ତୁଇ ଠକୁଛୁ ବୋ। ତୋର ବୁଆ କରୁଛେ ବୋ, ସବୁକେ ଖେଇଛେ। ସବ୍ ଜାନୁଛେଁ ମୁଇଁ। ତୋର ବୁଆ ଜାନୁ ରହ। ମୁଇଁ ତ ନି ଜାନବାର୍ ତା ହେ ଜାନୁଛେ। क्या? କିଆ, କିଆ, ମୋର୍ ଦିମାଗ ନି ଖରାପ କର ଆଡ଼େ। ଉଠେ କରି କାଛରି ଦେସି ପିଲାକେ। ଏ ଭୁସ୍କି ମ୍ୟାଡମ୍। ହାୟ। ଏ ନନୀ। ଏ ନନୀ। ଏ ଲଦୁବରୀ। ଶୁନଲା କାଁ? ୟସା। ଓ। କାହାକେ ଡାକୁଥିଲ? ତୋକେ। ମକେ? ହଏ ଗୋ। ୟସା। ଓ। ମନେ ତମର କାଇଁ କାମ ଅଛି ଗୋ? ତମର ନେ ରେ ନନୀ। ହଏ। ମୋର୍ ଅନେକ ଗୁଡ଼ା କାମ ଅଛେ। ଯେନ୍ଟା କି ମୁଇଁ ଛୁଆ ବେଲୁ ନି କରି, ହେ କାମ ମନେ ଅଛେ ରେ ପୁତା। ଠକୁଛୁ ବୋ। ତୋର ବୁଆ ଠକୁଛେ ମୁଇଁ ବଟେ। ୟସା। ଓହୋ। କାଇଁ କାମ ଗୋ? କାଇଁ କାମ ରେ ନନୀ? ହଏ। କାମଟା ବେଲେ ରେ ନନୀ ନି କହେ ନା। ଏ ନନୀ। ହଁ। ତମର ନାଁ କେନ୍ ଆଏ ଗୋ? ୟସା। ଓହୋ। ମନେ ଜାନଲେ କାଁ କରିବ ଯେ? ଏ ନନୀ, ତମେ ବିହା ହେଲନ କି ଗୋ? ତମେ କଣାଟା କି ଗୋ? ମୁଇଁ ବିହା ହେଲିନ ନାଇଁ ଦେଖବା? ତମକେ ଦେଖୁଛେଁ, ହେଲେ ବିହା ହେବାରଟାକେ ନି ଦେଖବାର୍ ରେ ନନୀ। ସତ କାଁ କହୁଛ? ହଏ। ବାବା। ହଏ ଗୋ। ଏ ନନୀ। ହଁ। ବିହା ହେଲ ନେ? ହଁ। ଗଲା। ଓହୋ। ହଁ। ହେବା। ସତେ ଗୋ। ହେଲା। ଏ ନନୀ। ହଁ। ତମର ନାଁ କେନା ଗୋ? ୟୋସା। ଓ। ମୋର୍ ନାଁ? ହଁ। ଶୁନବା? ନାଇଁ ଗୋ, ଖାମି। ନାଇଁ ଦିଅ ନା ତନକୁ। ଇଏ ବୁଆ। ଶୁନମି ଗୋ, ଶୁନମି କି ଖାମି ଗୋଟେ କଥା ନା। ଶୁନ ତନକୁ। ହଏ। ପଟଦ ପଟା, କୁର୍ଲି ପଟା, ଆଉରି ପଟାଟେ। ପଟଦ ପଟା, କୁର୍ଲି ପଟା, ଆଉରି ପଟାଟେ। ଏକଲା ଏକଲା ଦେଖି ଅଜା କହିମି କଥାଟେ। ଏ ନନୀ। ହଁ। ଏ ଫଟା ଚଡି, ଫଟା ପ୍ୟାଣ୍ଟ। ଏ ଫଟା ଚଡି, ଫଟା ପ୍ୟାଣ୍ଟ। ମାଲ ପଟେବ ସେକେଣ୍ଡ ହ୍ୟାଣ୍ଡ। ଫଟା ଚଡି, ଫଟା ପ୍ୟାଣ୍ଟ, ମାଲ ପଟେବ ସେକେଣ୍ଡ ହ୍ୟାଣ୍ଡ। ନୂଆ ସାଇକଲ, ଫଟା ଟ୍ୟୁବ। କେନ୍ତା ଧନ, I love you. ଶଲା ଜାଗା ଦେଖିକରି ବର୍ଷା ଦେଲା ରେ ବୁଆ। ଇ ଅଜା। ଏ ନନୀ। ହଁ। ଯାହା ପିଟବୁ ଜାଗା ଦେଖିକରି ପିଟବୁ ରେ ପୁତା। ସବ୍ ଜାନୁଛେଁ ମୁଇଁ। ତୋର ବୁଆ ଜାନିଛୁ, ଜୀବନ ପଲେଇ ଯାଇଥିଲା ନା। ଇ ଅଜା। ଓ। ମାନେ ଫାଟିଗଲା କିନ୍ତୁ ନିତିରି ଯାଉଛି ଜି। ଏ ନନୀ। ସବୁ ସରି ଯିବା ରେ ପୁତା। ଏ ନନୀ। ହଁ। ତୋର ନାଁ ଟିକେ କହିଦେ ଶୁନମି। ଶୁନବ ଅଜା? ହଏ ଗୋ। ଶୁନ ଗୋ। କୁହା, କୁହା ଗୋ। ଇ ଅଜା। ଓ। ଶୁନୁଛ ତ? ଶୁନୁଛେଁ ଗୋ। ଇ ଅଜା। ଏ ଫାଟି ଫୁଟା ଗଲା ବୋଲିଛେ, ପାକି ଖଣେ ଆସ ନାଇଁ କେଁ? ଆର୍ ଖଣେ। ନାଇଁ ରେ ନନୀ। ହେବା। ଇ ଅଜା। ଓ। ଅଜା ଗୋ। ଓ। ସତେ କେଁ? ହଏ ଗୋ। ଶୁନ ସେ। ହଁ, କୁହ ଗୋ। ଅଜା। ହେବା, ଶୁନ। କୁହ ଗୋ। ସିଧା ସିଧା କରେ ନନୀ। ଇ ଅଜା। ଓ। ଅଜା। ଓ। ବୁଢ଼ା ହେଲନ ଗୋ। ଶୁନ, ଶୁନ, ମୁଇଁ ଖୁବ୍ ଅବସ୍ଥା ନାଇଁ କରି ନାଚି। ମୋର୍ ନାଁ ହଉଛେ ସୋନା। क्या? ସୋନା। ଏ ସୋନା। ସିଧା ମୋର୍ ଆଙ୍ଗୁଠିକେ ଦେଖ। ସିଙ୍ଗର ଦାଦା ଅଛନ୍ ୱେଟିଂ ନା। ନାଇଁ କରିଦେବ ମନା। ହଁ। ମୋର୍ ଚଏସ୍ ଜାନିଛ ମୋର୍। ୟେସ୍। पीछे देखो, पीछे। ତୋର ବୁଆ ଦେଖ। ଅଟେ ଯୁଆଡ଼େ ଆଗେ ଅଛେ ଆର୍ ପୀଛେ ଦେଖ ବୋଲସି। ହେବା। ହଏ ଗୋ। ଏ ନନୀ। ହେଲା ରେ ପୁତା, ଟପ୍ ଦିଶୁଛ। ଗୁସ୍କି ହେଲେ ବି ଚଲବା। ଏ ବୁଆ, ତିନଟା ସରିଗଲା। ଲାଷ୍ଟ। ହ୍ୟାଲୋ। ଏ ବୁଆ, ଇ ନନୀ ଖାସି କି ନିଗା? ମୁଠେ କହ ଏନେ ବୁଆ। ଧରିଦେଲେ ବିଲି ଯିବା ବାରି ଲାଗୁଛେ। ଏ ଠାଟ। ହ୍ୟାଲୋ, ବାଟ, ଠାଟ, ଠାଟ ଆଜ୍ଞା, ଭୁଲିଗଲା। ଏ ଠାଟ, ମୋର୍ ଆଡ଼େ ଟିକେ ଦେଖ ଗୋ। ହ୍ୟାଲୋ। ଏ ନନୀ। ଏନ୍ତି କହେସନ୍ କେଁ? ଏ ନନୀ, ମୁଇଁ ତୋକେ କିନି ଗୋ ଶନିବାର ବଜାର ନେ ଦେଖିଥିଲି, ତୋର ବୁଢ଼ୀ ମା ସାଙ୍ଗେ ଯାଇଥିଲୁ। ଏଡ଼କେ ଥିଲୁ, ଏକଦମ କାଲି ବିଟବିଟି ଥିଲୁ ଗୋ। ହଏ ଗୋ। ଆରେ ନନୀ। ତମେ ବୁଢ଼ା ବୁଢ଼ୀ ହେଇଗଲନ ଏନ୍ତା, କଣା ହେଇଯାଇଥିବ, ତମର ଆଖି ନାଇଁ ଦିଶୁଥିବା। ବଜାର ଭିତରେ ଯେନ୍ତା ଠୁସୁକ ଠୁସୁକ ପାଡୁଥିଲା ଯେ ଆଜ୍ଞା, ବଜାର ପୁରା ଗନ୍ଧି ଯାଉଥିଲା। ହେଲେ ଅଜା, ମତେ କଣ ପାଇଁ ଡାକିଛ ଗୋ? ଏ ନନୀ। ୱାଓ। ହେବୁ କେଁ ଗୋ? କାଣା ଗୋ? ମୋର୍ ଗର୍ଲଫ୍ରେଣ୍ଡ ଗୋ। ବୟଫ୍ରେଣ୍ଡ ନାଇଁ ସେ ଗୋ ବୁଢ଼ା। ହଏ। ଗର୍ଲଫ୍ରେଣ୍ଡ ବୋଲସନ୍। ହେଟା ତ ଗୋ। ହେଟା ତ କହୁଛେଁ ନେ ଗୋ ନନୀ, ହେଟା ଏନେ। ଏ ମା, ଏ ଅଜା। ମୋର ଅଛନ୍ ନା ଗୋ। ସତେ କେଁ? ହଏ। ବୟସ ସରିଗଲା ରେ। ହେ, ତମର ଆଗାଡ଼େ ବସିଛନ୍। ଏ ମା। ଜାନଛ କେଁ କହୁଛ? ଏ ନନୀ। ଏ ଅଜା। ମୁଁ ନା ତୁମକୁ କିଛି କହିବାକୁ ଚାହେଁ। ମତେ? ହଏ ଗୋ। ପୁଣି ତମେ? ହଁ। ମୁଇଁ ଆକ୍ସେପ୍ଟ କରବା ଲାଗି ପୁରା ରେଡି ଅଛେଁ, ଇହାଦେ କହିବେ। କହ ଗୋ। ହେଲେ ଅଜା। ତାହେଲେ ଶୁଣ ଗୋ। କହ ଗୋ। ଇ ମୋ ଚେହେରାରେ ଅଛେ ଗୋ ଯାଦୁ। ସତ୍ କଥା, ସତ୍ କଥା ପ୍ରଭୁ, ସତ୍ କଥା। ଥରେ ଦେଖିଦେଲେ ଅଜା ଗୋ, ଭୁଲି ନାଇଁ ପାରୁ। ନାଇଁ ଭୁଲେ। ଏ ଅଜା। ଇ ମୋ ଚେହେରାରେ ଅଛେ ଗୋ ଯାଦୁ, ଇ ମୋ ଚେହେରାରେ ଅଛେ ଗୋ ଯାଦୁ। ଥରେ ଦେଖିଦେଲେ ଅଜା ଗୋ, ଭୁଲି ନାଇଁ ପାରୁ। ଥରେ ଦେଖିଦେଲେ ଅଜା ଗୋ, ଭୁଲି ନାଇଁ ପାରୁ। ଦେଉଛେ ଇଶାରା ଏ ମୋର୍ ବାଉରା, ଝୁଲି ହେଉଥିବୁ ଦେଖି ମୋ ଚେହେରା। ଦେଉଛେ ଇଶାରା ଏ ମୋର୍ ବାଉରା, ଝୁଲି ହେଉଥିବୁ ଦେଖି ମୋ ଚେହେରା। ଏ ତୋ ଦିଲ୍ ଭିତରେ ରହିଯିବି ଜାଣିଥିବୁ। ହାୟ ମା। ଏକ ମିନିଟ, ଏକ ମିନିଟ। ଅଜା, କେନ୍ତା କେନ୍ତା ଗୁଟେ ଲାଗୁଛି। ତୋ ଛୁଆ ବେଲର ବେମାର ବାହାରିଥିବା ରେ ପୁତା ଏଟା। କେନ୍ତା କେନ୍ତା ଗୁଟେ ଲାଗୁଛି। କାଣା ହେଲା ରେ? ଆହା, କି ବାସ୍ନା ରେ ବାବା। ଏ ଅଜା। ପୁରା ସୁଇଟ ହାର୍ଟ ଲେଖା ଲାଗୁଛେ ରେ। ଅଜା ଗୋ, ପାଡ଼କୁ ନ କରିବା ହୀନ, ପାଡ଼ ହଉଛି ଦେବତା ସମାନ। ପାଡ଼କୁ ନ କରିବା ଛି ଛି, ପାଡ଼ର ଭିଟାମିନ ଅଛି। ଜାଣିଛ କେ ଗୋ ଅଜା? ହେଲେ ଅଜା। ହି ମୋ ଚେହେରାରେ ଅଛେ ଗୋ ଯାଦୁ, ହି ମୋ ଚେହେରାରେ ଅଛେ ଗୋ ଯାଦୁ, ଯାଦୁ, ଯାଦୁ। ଥରେ ଦେଖିଦେଲେ ଅଜା ଗୋ ଭୁଲି ନାଇଁ ପାରୁ। ଥରେ ଦେଖିଦେଲେ ଅଜା ଗୋ ଭୁଲି ନାଇଁ ପାରୁ। ଏ, ଫୁଟି ଯିବାନି ବୁଲେ। ବାବା, ବୁଢ଼ାକେ ଖେଇ ଦେମେ ରେ ବୁଆଇ, ମୋର୍ ନି ବଚା। ଜାନସନ୍ କେନେ ଅଜା? ଏ ନନୀ। ହଁ। ତମର ନାଁ ଟିକେ କହ ଗୋ। ମୋର୍ ନାଁ ହଉଛେ ହଁ, ହଁ। ଟିକି। ଟିକି। ହଏ ଅଜା। ଏ ଟିକି। ହଁ। ତୁଇ ଇମନକେ ଲାଇନ ମାରୁଛୁ ଭାଇ କି? ନାଇଁ ଗୋ। ବ୍ୟାଙ୍କ ଫୁଟି ଯିବା ମାରୁଛୁ ଗୋ। ତମେ ବି ଗୋ, ଦେଖ। ଯେ ଅଜା, ଆମର ତ ଶୁଣିଲ, ହଏ ଗୋ। ତମର କହୁନା। ମୋର୍ ନାଁ କହେମି ଗୋ, ପକ୍କା କହେମି। ସତରେ? ହଏ। ଏ ଅଜା। ତମର ନାଁ କଣ ଗୋ? ହେଁ? ତମର ନାଁ? ମାଲପଡ଼ା ହେବାର ନି ଯେ ରେ ନନୀ। ହେବାଟେ ସିଂଝର ଯାଏସି। ତମର ନାଁ ଗୋ ଅଜା? ମୋର୍ ନାଁ? ମୋର୍ ନାଁ ପଚାରଲ? ଏ ନନୀ, ମୋର୍ ନାଁ MP। ମାନେ? ମାନେ ମନମୋହନ ପାଣ୍ଡିଆ। ଇମା। ହଏ ଗୋ। ହେଲେ ଅଜା। ତମ ବାପା ନାଁ? ହେଁ? ବାପା ନାଁ ଗୋ? ମୁଙ୍ଗଫଲି ନି ଧରଲା ରେ ନନୀ। ହେ ଅଜା। ତମର ବୁଆର ନାଁ କହୁଛ ଗୋ? ମୋର୍ ବୁଆର ନାଁ? ହଁ। ମୋର୍ ବୁଆର ନାଁ ବି କହବାକେ ପଡ଼ବା। ହଏ। କେଁ କରବୁ କହିଦେତି ନା, ଲାଜ ସରମ ଧରିଛେସି ରେ ନନୀ। ଓକେ ମାମୁଁ। ତୋର ବୁଆ ଓକେ। ଇ ବାଟେ ଇଜତର ସବାଲ ପଲେ ଆସଲା ନେ ଆର୍ ଓକେ, ଓକେ। ସତେ କେ? ତୋର ବୁଆ ଆର୍ କହେସି ଆଡ଼େ ମା, ହଁ, ଦିମାଗ ଖରାପ। ବାପାର ନାଁ ବି କହବାକେ ପଡ଼ବା। ହେଟା ବି MP। ଇମା, ମାନେ କାଣା ଗୋ? ମାନେ ହଉଛେ ରେ ନନୀ ମନୋରଞ୍ଜନ ପାଣ୍ଡିଆ। ଏ ଅଜା। ତମ ଗାଁ ନାଁ? ଆମର୍ ଗାଁର ନାଁ? ହଁ। ହେଟା ବି କହେମି? ହଏ। ମୋର୍ ଇଜତକେ ସବୁ ଖେଇଦେବା ଭାଇ। ହେଟା ବି MP। ମାନେ? ମାନେ ହଉଛେ ମଣିପୁର। ହେଲେ ଅଜା। ତମେ କାଣା କର? କାଣା କରସି? ହଏ। ହେଟା ବି କହବାକେ ପଡ଼ବା? ହଁ, ହଁ। ଯେ ହେ କଥା ନି ପଚରି କରି, ତମେ ଭଲ୍ ପାଏସ କି ନି, ବିହା ହେଲନ କି ନି, ପଚାରତ କି ନି ରେ ନନୀ? ଛି ରେ ମା, ଏ ଅଜା। ତମକେ କହିଲି ପରା। ହେଟା କହେମି ନେ, କାଣା କରସି ଯେ? ସେମାନେ ଟିକେ ମୋର ଆଗାଡ଼େ ଅଛନ୍ କେନ୍ତା? ଏ ନନୀ। ହଁ। ହେଟା ବି MP। ମାନେ ମାଲ ପଟାପଟି। ଏ ବୁଆଇ। ଡିଷ୍ଟର୍ବ ନି କରବ ରେ। ଇ ବାଟେ ଚାଲିଛେ ସେ। ଜାନଲୁ ନନୀ, ପଟବ କେଁ ଗୋ? ଛି ରେ ମା, ବୁଢ଼ା ଲୋକନୁ କେନ୍ ପଟସି ମା। ଏ ମା, ଏ ନନୀ। ହଁ। ବାଲଟା ଟିକେ ପାଚିଛେ। ଜାନିଛୁ? ହେଲେ ଅଜା, ଆମ ନାଁ ତ ଶୁଣି ସାରିଲ, ଏଥର ତମେ ଚାଲି ଯାଅ। ଚାଲି ଯିମି? ହଁ। ଏ ନନୀ, କେବେ ନି ହୁଏ। ମୋକେ ହେଟାର୍ ସଙ୍ଗେ ବିହା କରିଦିଅ, ପଲାଇମି ନେ। ନାଇଁ, ନାଇଁ, ତମେ ଯାଅ ଗୋ, ଯାଅ। ନାଇଁ ଯାଏ ଗୋ। ଏ ଭଉଣୀମାନେ, ଜଲଦି ଏଠାକୁ ଆସ ଗୋ। ଏ ବୁଢ଼ା ତ ଏଠାରୁ ଯାଉନି। ସତରେ? ହଁ, କିଛି ଉପାୟ କରି ତାକୁ ଏଠାରୁ ବିହା ହେମୁ ବୋଲୁଥିବେ ମୋର୍ ସଙ୍ଗେ, ନି କେଁ? ଏ ଭଉଣୀ। ହଁ। କାକେ ଗୋଟେ ସେଟିଂ କରିଦେ ଆରେ, ନେ ଭାଇ। ଆମେ ସେ ଅଜାକୁ ଠକି ଦେବା। କରିଦେ। ଏ ଭଉଣୀ। ହଁ। ତୁ ଢୁଲି ପରମା ଅଜିତ ହେବାର ବାହାନା କର। ହେଟା କେହି ପାରେ ନେ। ତାପରେ ତ ଏ ବୁଢ଼ା ପାଣିଆର ବଦଳରେ ତାକୁ ଫେକି ଦେବା। ଏ ନନୀ, ନନୀ ଗୋ, କେନ୍ଟା ଡିସାଇଡ୍ କଲ? ୟା ବୁଆ! ଏ ବୁଆ! ମରିଗଲା ନା ବୁଆ। ଏ ମୋର ମା। ଏ ସୁନା! ଏ ସୁନା! ଏ ମା, କାଣା ହେଇଗଲା ଗୋ? ଏବେ ମୁଇଁ କାର୍ ସଙ୍ଗେ ଝାଡ଼ା ଯିବି ମା? ମୁଇଁ କାର୍ ସଙ୍ଗେ ଖାଇବି? ସୁନା ଥିଲା ଯେ ମା, ସଙ୍ଗେ ଗାଧୁଥିଲୁ, ସଙ୍ଗେ ଖାଉଥିଲୁ, ସଙ୍ଗେ ହଗୁଥିଲୁ। ଆରେ ଗୋଟେ ମୁନୁଷ କରୁଥିଲୁ ଗୋ, ଯା। ଏ ନାନୀ, କାଁ ହେଲା ଗୋ? ଏ ସୁନା। ଏ, ଚୁପ୍। ଏ ନାନୀ, କାଁ ହେଲା ଗୋ? ଏ ଅଜା, ଆମ ଭଉଣୀଟା ଅଚେତ ହେଇକି ପଡ଼ି ଯାଇଛି। ତମେ ସେଇ ନଈ କୂଳରୁ ପାଣି ନେଇକି ଆସ, ଆଉ ଆମ ଭଉଣୀକୁ ଦେଇଦିଅ। ନା, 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 ନା ରେ ବାବା। ଏ ନନୀ। ହଁ। ମୋର୍ କଥା ମାନବ ବେଲେ ଏବେ ପେନ୍ ପୁହଞ୍ଚେଇ ଦେମି। କାଁ କଥା ଗୋ? ବିହା ହେବ କେଁ? ଏ ଅଜା, ତମେ ପାଣି ଆଣିଲେ ନା, ଆମେ ଚାରି ଜଣ ତମ ସହିତ ବିହା କରିମୁ। ଚାରିଟା ବିହା ହେବ? ହଁ। तो 1 मिनट रुको, 2 मिनट में आता हूँ। ସବ୍ ଜାନୁଛେଁ ମୁଇଁ। ତୋର ବୁଆ ଜାନୁଛୁ, ଏବେ ଆସୁଛେ ବୋଲୁଛୁ। ଆରେ, ଆରେ ମା। ଯାଅ ଗୋ, ଯାଅ। ଆନୁଛେ ଗୋ। ଜଲଦି ଆନବ। ଏ ନନୀ ବଦଲା, ଉଠ ରେ। ଏ ବୁଢ଼ାଟା ତ ପଲେଇ ଗଲା। ଚାଲ, ଏବେ ଆମେ ଜଲଦି ପଲେଇବା, ନହେଲେ ଆସିଯିବ ସେ। ଚାଲ ଯିବା।